ବହୁତ ଦିନ ହେଲା ଆପଣମାନେ ଟାକି କରିଥିଲେ ପଇସା କେବେ ଆସବା, କେବେ ଆସବା ବୋଲିକରି। ଫାଇନାଲି ଦେଖନ୍, ଏବେ ଯେନ୍ଟା କି ପଇସା ଆସବାଟା ଆରମ୍ଭ ହେଇଗଲା ନା। ଆର୍ ଏବେ ଦେଖନ୍, ଆପଣମାନେ ଏଇ ଯେନ୍ ସିଜନରେ ରହୁଛେ, ଏବେ ଆମର ଅଷାଢ଼ ମାସ ପଲେଇ ଆସଲା। ଏବେ ଅଷାଢ଼ ମାସେ ଆପଣମାନେ ଘର୍ ବନାବେ ଆଜ୍ଞା। ଠିକ୍ ସେ ଭଳିଆ ଯଦି ଦେଖମୁ, ପୂର୍ବ ସରକାର ଥିଲା, ସେମାନେ ବି ଅଷାଢ଼ ମାସେ ଘର୍ ଦେଇଥିଲେ ଆଜ୍ଞା। ଆଉ ଏବେ ନୂଆ ସରକାର ଆସଲା ପରେ ବି ଆପଣକେ ଅଷାଢ଼ ମାସେ ଘର୍ ବନାବେ ଆଜ୍ଞା। କାଏଁ ଯେ ସରକାର ବି କହୁଛନ୍ ଆପଣର ଲାଗି। ଦେଖନ୍, ଘର୍ ବନାବାଟା ବଡ଼ା ମୁସ୍କିଲ୍ ଏ। କାଏଁ ଯେ ଆଜିକାଲି ଯେନ୍ ରେଟ୍, ମରା ସଙ୍ଗେ ସରି। କାଏଁ ନା ଆପଣକେ ଇଟ୍ ମିଲବା, ନା ବାଏଲ୍ ମିଲବା। ମିଲବା ବି ଆଜ୍ଞା, ହେଲେ ପଇସାଟା ଅଧିକ ପଇସା ପଡ଼ବା। ସରକାର କରି ଜାନସନ୍ ଆର୍ କରି ନି ଜାନନ୍ ଆଜ୍ଞା ସେ କାମଟା। ତ ଏବେ ଆସନ୍ ଦେଖମା, ଆମେ ନିଜର ୱାର୍କରଟା ଆପଣମାନେ କେନ୍ତା କରି ନିଜର ମୋବାଇଲରେ ଚେକ୍ କରିପାରବେ। ଆପଣକେ ମୁଇଁ ବତାବି କେନ୍ କେନ୍ ଜିଲ୍ଲାନେ ପଇସା ମାନେ ଆସବାଟା ଆରମ୍ଭ ହେଇଛେ। ଆପଣମାନେ ନିହାତି ଭିଡ଼ିଓକେ ଦେଖବେ ବୋଇଲେ ଆରାମସେ ଆପଣମାନେ ଜାଣିପାରବେ ଆଜ୍ଞା। ତ ସେଥିଲାଗି ପହଲା କରି ଟିକେ ଦେଖୁଛନ୍ ବୋଇଲେ ନିହାତି ଭାବରେ ଟିକେ ଲାଇକ୍ ଗୁଟେ ମାର ହୋ ହାଟାର, ମୁଇଁ କହିବି ତାଲକେ ଆପଣକେ। ଆସନ୍, ମୁଇଁ ଆପଣକେ ବତେଇ ଦଉଛେଁ। ପହଲା ତ ଦେଖନ୍, ଇଟା ହଉଛେ ଯେନ୍ଟା କି ଅନ୍ତ୍ୟୋଦୟ ଗୃହ ଯୋଜନାରେ ଆଜ୍ଞା ପଇସା ଆସବାଟା ଆରମ୍ଭ ହେଇଛେ। ଆପଣର ମୋବାଇଲରେ କେଣା ସର୍ଚ୍ଚ କରବେ ନା RH Odisha ଲେଖିକରି ଆପଣର ମୋବାଇଲରେ ସର୍ଚ୍ଚ କରବେ ଆଜ୍ଞା। ବେଶୀ କିଛି ନାଇଁ, ତାର ଲିଙ୍କ ବି ଆମର ଡେସ୍କ୍ରିପସନରେ ମିଲିଯିବା, ଆପଣମାନେ କ୍ଲିକ୍ କରି ଦେଖିପାରବେ। ପହଲା ଗୁଟେ ଅପସନ୍ ଦିଛେ ଦେଖନ୍, ରୁରାଲ ହାଉସିଂ ଲେଖିଛେ ଆଜ୍ଞା। ଇନେ ଆପଣମାନେ ଡେବ୍ରି ସାଇଡ଼୍ରେ ରହୁଛେ, ଆପଣ ଡେବ୍ରି ହାତେ ଠଟେଇ ଦେବେ। ତାପରେ ଆଜ୍ଞା କାଏଁ କରବେ, ତଲକେ ଟିକେ ମୋବାଇଲକେ ସ୍କ୍ରୋଲ୍ କରାତେ ନେବେ ଆଜ୍ଞା, ପୁରା ତଲକେ ଆନବେ। ଇନେ ଦେଖନ୍ ଲେଖା ହେଇଛେ ଗୃହ କାର୍ଯ୍ୟାଦେଶ ଲେଖା ହେଇଛେ। ଇ ଯେନ୍ ଅକ୍ଷର ଯେନ୍ ଲେଖା ହେଇଛେ, ଇ ଅକ୍ଷରନେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍ ଆଜ୍ଞା, ଆପଣ ଗୁଟେ ଅପସନ୍ ରହୁଛେ ଦେଖନ୍, ଇନେ ଯେନ୍ଟା କି ଗୃହ କାର୍ଯ୍ୟାଦେଶ ଲେଖା ହେଇଛେ। ପହଲା ଦେଖନ୍, ଇନେ କାଏଁ କରବେ, ଯେନ୍ ମାନଙ୍କର ଅନ୍ତ୍ୟୋଦୟ ଯୋଜନାରେ ଘରଟା ସରକାର ବାଣ୍ଟିଥିଲେ, ମାନେ ୱାର୍କରଟା ଦେଇଛନ୍, ତ ସେମାନଙ୍କର କାଏଁ କରବେ, ଖାସ୍ କରି ହେଲା ମା ମାନଙ୍କର ନାଁରେ ହିଁ ଯେନ୍ଟା କି ୱାର୍କରଟା ମିଲିଛେ ଆଜ୍ଞା। ତ ମା ମାନଙ୍କର ନାଁରେ ଏଖା ଘରଟା ପଇସା ପଡୁଛେ। ତ ଇଟା ଦେଖନ୍, ଇନେ କାଏଁ କରବେ, ପହଲା ଆପଣଙ୍କର ଆଧାର ନମ୍ବରଟା ଏଣ୍ଟର କରବେ। କିନ୍ତୁ ମନେ ରଖନ୍, ଇଟା ନାଇଁ ସେ ପ୍ରଧାନମନ୍ତ୍ରୀ ଆବାସ ଘର, କେବଲ ଇଟା ହଉଛେ ଅନ୍ତ୍ୟୋଦୟ ଗୃହ ଯୋଜନା। ଇନେ ଦେଖନ୍, ଆପଣକେ ଲେଖା ପଡ଼ବା ଭ୍ୟୁ ଷ୍ଟାଟସ୍ ଉପରେ ଆପଣମାନେ ସିଲେକ୍ଟ କରବେ। ଚାଲନ୍, ମୁଇଁ ଆପଣଙ୍କ ସାମନେ କରି କରି ଦେଖେଇ ଦଉଛେଁ। ସ୍କ୍ରିନ୍ର ସାମନାରେ ଦେଖିପାରୁଛନ୍, ଯେନ୍ଟା କି ଆମେ ଜଣେକରଟା ଚେକ୍ କରୁଛୁଁ, ଆଧାର ନମ୍ବର ଦଉଛୁଁ, ତାପରେ ଭ୍ୟୁ ଅପସନ୍ରେ ଆମେ ସିଲେକ୍ଟ କର୍ମା। ଇନେ ଯେତେବେଲେ ସିଲେକ୍ଟ କରୁଛୁଁ, ଆପଣଙ୍କର ମୋବାଇଲରେ ଇ ଭଳିଆ ପଲେଇ ଆସବା। କାଏଁ କରବେ, ତଲକେ ଟିକେ ସ୍କ୍ରୋଲ୍ କରାତେ ନେବେ ଆଜ୍ଞା। ପହଲା ତ ଦେଖନ୍, ଓଡ଼ିଶା ସରକାର ଅନ୍ତ୍ୟୋଦୟ ଗୃହ ଯୋଜନା ଲେଖା ହେଲା। ତାପରେ ଦେଖନ୍, ଇ ଭଳିଆ ଆପଣ ଡିଟେଲ୍, ସବୁ ଡିଟେଲ୍ ପଲେଇ ଆସବା। ଆପଣ ନାଁ, ଗାଁ, ଆଡ୍ରେସ୍ ସବୁ ଗୁଟେ ଗୁଟେ କରି ଆପଣମାନେ ଦେଖବାର୍ ଲାଗି ପାଇପାରବେ ଆଜ୍ଞା। ଏବେ ଆସନ୍ ଦେଖମା, ଇନେ ପହଲା ଲେଖା ହେଇଛେ ଅନ୍ତ୍ୟୋଦୟ ଗୃହ ଯୋଜନା ଅନ୍ତର୍ଗତ ଯେନ୍ଟା କି 269 ବର୍ଗ ଫୁଟରେ ଯେନ୍ଟା କି ରହେବା ଆଜ୍ଞା, ଇନର୍ ଲାଗି ଆପଣକେ ଦୁଇ ବଖରା ଘର ଗୁଟେ ବନାବା ପଡ଼ବା। ପହଲା କିସ୍ତି ଆଜ୍ଞା ଆପଣକେ କେତେ ଟଙ୍କା ମିଲୁଛେ ନା 40,000 ଟଙ୍କା ଓଡ଼ିଶା ଗଭର୍ନମେଣ୍ଟ ଆପଣକେ ରାଜ୍ୟ ସରକାର ତରଫରୁ ଦିଆଯାଉଛେ ପ୍ରଥମ କିସ୍ତିନେ ଆଜ୍ଞା। ତାପରେ ଯେତେବେଲେ ଆପଣ ଘର ବନାବେ, ପହଲା ତ ଆପଣ 40,000 ପାଇଗଲେ। ତାପରେ 2 ନମ୍ବର ଇନଷ୍ଟଲମେଣ୍ଟ କେତେବେଲେ ପାଇବେ ନା ଘରର ସ୍ଲାବ୍ ସେଣ୍ଟ୍ରିଂ ହେବା ପରେ ଆଜ୍ଞା। ଆପଣ 2 ନମ୍ବର ଛାତ ସେଣ୍ଟ୍ରିଂ ବୋଲି କୁହାଯାଉଛି, ସ୍ଲାବ୍ ସେଣ୍ଟ୍ରିଂ ବେଲିକେ ଆପଣ 65,000 ଟଙ୍କାରେ ଠିଆ ଠିଆ ଇନେ ପାଇଯିବେ ଆଜ୍ଞା। ତାପରେ 3 ନମ୍ବର ପଇସା କେତେ ପାଇବେ? ଯେ 3 ନମ୍ବର ଆଜ୍ଞା, ଗୃହ ନିର୍ମାଣ ଶେଷ, ଯେନ୍ଟା କି ଶୌଚାଳୟ ସଙ୍ଗେ ବନାବେ ଆଜ୍ଞା, ମାନେ ଗୁଟେ ଲାଟ୍ରିନ୍ ଆଟାଚ୍ କରବେ ଆର୍ ବନାବେ, ସେଥିର୍ ଲାଗି ଯେନ୍ଟା କି ପାଇବେ ଆଜ୍ଞା, ଫାଇନାଲ୍ ବିଲ୍ ପାଇବେ 25,000 ଟଙ୍କା। ଟୋଟାଲ୍ ଗାଏ ମୋଟ୍ ମିଶିକରି କେତେ ହଉଛେ ଗୋ ନା 1,20,000 ଟଙ୍କା ହେଇଗଲା ନା ଆଜ୍ଞା। 1,20,000 ଟଙ୍କା ଯେନ୍ଟା କି ଓଡ଼ିଶା ଗଭର୍ନମେଣ୍ଟ ଆପଣକେ ଅନ୍ତ୍ୟୋଦୟ ଗୃହ ଯୋଜନାରେ ପଇସା ମିଲୁଛେ। ଆର୍ ପ୍ରଧାନମନ୍ତ୍ରୀ ଆବାସ ଘରନେ ଆପଣ କେତେ ଟଙ୍କା ନା 1,30,000 ଟଙ୍କା ପ୍ରଧାନମନ୍ତ୍ରୀ ଆବାସ ଘରନେ ପାଇବେ ଆଜ୍ଞା। ଆର୍ ଗୁଟେ କଥା ମନେ ରଖନ୍, ଯେନ୍ ଆଜ୍ଞା ମାନେ ପ୍ରଧାନମନ୍ତ୍ରୀ ଆବାସ ଘର ଇଥର ନାଇଁ ପାଇବେ, ସେ ଆଜ୍ଞା ମାନକେ ଅନ୍ତ୍ୟୋଦୟ ଗୃହ ଯୋଜନାନେ ଓଡ଼ିଶା ଗଭର୍ନମେଣ୍ଟ ସାମିଲ କରମୁ ବୋଲି କହିଛନ୍। ତ ସେଥିଲାଗି ଆପଣକେ ଚିନ୍ତା କରବା ନାଇଁ। ଇ ଯେନ୍ ଅନ୍ତ୍ୟୋଦୟ ଗୃହ ଯୋଜନା କେନ୍ ମନକେ ଦିଆଯାଉଛେ ଫାଇନାଲି ଦେଖମା ବୋଇଲେ ଆଜ୍ଞା, ଆପଣଙ୍କର ରହେଲା ଯେନ୍ ମାନେ ବିକଲାଙ୍ଗ ରହୁଛନ୍, ଯେନ୍ ମାନେ ବିଧବା ଅଛନ୍, ସେ ମନକେ ଦିଆଯାଉଛେ। ଇ ବିଧବା ବୋଇଲେ ବି ସବୁ ବିଧବାକେ ନାଇଁ ଦିଆଯିବା ଆଜ୍ଞା। ଯେନ୍ ମାନଙ୍କର 18 ବର୍ଷରୁ କମ୍ ଛୁଆ ଅଛେ ଆଜ୍ଞା, 18 ବର୍ଷରୁ କମ୍ ଏଜ୍ର ଯେନ୍ ଛୁଆ ଆମର ଅଛେ ଜଣେ ବିଧବା ମହିଳାର ବୋଇଲେ ସେ ମା ମନକେ ଇଟା ଅନ୍ତ୍ୟୋଦୟ ଗୃହ ଯୋଜନାରେ ଓଡ଼ିଶା ଗଭର୍ନମେଣ୍ଟ ସାମିଲ କରିଛନ୍ ଆଜ୍ଞା। ପଇସାଟା କେନ୍ କେନ୍ ଜିଲ୍ଲାରେ ଆସବାଟା ଆରମ୍ଭ ହେଇଗଲା ନା, ଗଲା ଇ ମାସର ଆମର ଯେନ୍ ଦେଖମୁ ବୋଇଲେ ଆମର 14 ତାରିଖ ନୁ ପଇସା ଆସବାଟା ଆରମ୍ଭ ହେଇଛେ ଆଜ୍ଞା। 14 ତାରିଖ ନୁ କେନ୍ ଜିଲ୍ଲା ନେ ପହଲା ଆସଲା ନା ସମ୍ବଲପୁର ଜିଲ୍ଲା ଆଜ୍ଞା। ସମ୍ବଲପୁର ଜିଲ୍ଲା ନେ ପହଲା ଯେନ୍ଟା କି 40,000 ଟଙ୍କା କ୍ରେଡିଟ୍ କରି ଦିଆଗଲା। ଏବେ ଯେନ୍ଟା କି ନୂଆପଡ଼ା ଡିଷ୍ଟ୍ରିକ୍ଟରେ ବି ପଇସା ଆସବାଟା ଆରମ୍ଭ ହେଇଗଲାନା। ଆର୍ ବହୁତ ଜଲ୍ଦି ଆପଣମାନଙ୍କର ଜିଲ୍ଲାର ବି ପଇସା ଆସବା। ନିହାତି ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ଟେ କରିଥନ୍। ଆର୍ ଯାହା ବି ଅପଡେଟ୍ ଆସୁଥିବା, ଆମେ ଆପଣକେ ଭିଡ଼ିଓ ମାଧ୍ୟମରେ ବତେଇଦେମୁ, ଯେନ୍ଟାକି ଅତି ସୁନ୍ଦର ଭାବରେ ଆପଣମାନେ ବୁଝିପାରବେ, ଜାଣିପାରବେ, ପଇସା ବି ପାଇବେ, ଘର ବି ବନାବେ ଆଜ୍ଞା। କିନ୍ତୁ ପ୍ରଶ୍ନ ଉଠୁଛେ, ସରକାର ସେନେ କାମ କରି ଜାନୁଛନ୍, ସେନେ କରି ନାଇଁ ଜାନବା। କାଁ ଯେ ଅଷାଢ଼ ମାସେ ଘର ବନାବାଟା ମହାନ ମୁସ୍କୁଲ କାମ କବାର୍ ଦିନେ ଆଜ୍ଞା। ଦେଖଲା ବେଲେ ପଇସା ପତର ଆଜିକାଲି ତ ଆକାଶକେ ଛୁଇଁଲା ବାଗି ରେଟ୍ ଚାଲିଛେ ଆଜ୍ଞା ସିମେଣ୍ଟ। ଆର୍ ସରକାର ଯେନ୍ ଦଉଛନ୍ ପଇସା 1,20,000, 1,20,000 ନେ ଆଜ୍ଞା ସରକାରର କେବଲ ଲେଟରିଂ ଗୁଟେ ଖାଲି ହେବାର୍, ବାକିଟା ନାଇଁ ହେଇପାରେ। କାଁ ଯେ ଆଜିକାଲି ଯେନ୍ ଟାଇପ୍ର ରେଟ୍ ହେଲେ ସରକାର ସେନେ କାଁ କରୁଛନ୍, ଗୁଟେ ବସ୍ ଷ୍ଟାଣ୍ଡ ଗୁଟେ ବନାବେ ବୋଇଲେ ଦେଖନ୍ 3 ଲକ୍ଷ, 4 ଲକ୍ଷ ଟଙ୍କା ଦଉଛନ୍। ହେଲେ ଗୁଟେ ପ୍ରଧାନମନ୍ତ୍ରୀ ଆବାସ ଘର ଗୁଟେ ଲୋକ୍ ପାଇଲା ବୋଇଲେ ଆଜ୍ଞା ତାକେ 1,20,000, 1,30,000, ଏତ୍କି ପଇସା ନେ ତ ବନାବାଟା ମହାନ ମୁସ୍କିଲ। ଆପଣମାନେ ନିହାତି ଆମର କମେଣ୍ଟ ସେକ୍ସନରେ ଜଣାବେ ଆଜ୍ଞା ଯେ ଆପଣମାନେ ଏତ୍କି ପଇସାରେ କାଣା ଘର ସତେ କମ୍ପ୍ଲିଟ୍ କରିପାରୁଛନ୍ କେ? ନାଇଁ, କରି ନାଇଁ ପାରେ। ଯେତ୍କି ଲୋକ୍ ବି ଆମର୍ ଗାଁ ଗହଲି ମନକେ ଘର ମାନେ ମିଲୁଛେ, ସରକାର ଯେନ୍ 1,20,000 ସୁନା ଦଉଛନ୍ ଆଜ୍ଞା, ବାକି 90% ଲୋକ୍ କାଁ କରସନ୍, ହାତରୁ 2ରୁ 2.5 ଲକ୍ଷ ଟଙ୍କା ନିଜେ ହାତରୁ ଖର୍ଚ୍ଚା କରସନ୍ ଆଜ୍ଞା। ମୁଇଁ 100% ଲେଖିକି କହିଦେବି, କାଁ ଯେ ଆମ ଗାଁରେ ବି ମୁଇଁ ନିଜେ ଦେଖିଛେଁ ଖୁଦ୍, କାଁ ସେମାନେ ବି 1,20,000 ଟଙ୍କାରେ ଘର ବନେଇ ପାରବା। ତାଙ୍କର୍ ଘର ମନ ଦେଖ ବୋଇଲେ କେତେ ଟଙ୍କା ଖର୍ଚ୍ଚା ହଉଛେ ନା 4 ଲକ୍ଷ, 5 ଲକ୍ଷ ଟଙ୍କା ସେମାନେ ଖର୍ଚ୍ଚା କରୁଛନ୍ ଆଜ୍ଞା। ଇଟା 100%। ସରକାର କେବଲ ଇଟା ଗୁଟେ ଆପଣକେ ଖାଲି ଟେକନା ଗୁଟେ କରୁଛନ୍ ଯେ ଜଣେ ଲୋକ୍ ଘର ନାଇଁ ବନେଇ ପାରେ, ତାର୍ ନାଁରେ ଏତ୍କି ଟଙ୍କା ଗୁଟେ ଦଉଁ ବୋଲିକରି। ସେ ପଇସା କାଁ କରବା? ଗୁଟେ ଲୋକର୍ ତିନିଟା ଚାରିଟା ପିଲା ଅଛେ ବୋଇଲେ ସେ ଆର୍ ଛାଡ଼ବା କେଁ? ହେ ଗୁଟେ ବଖରା କଲା ବୋଇଲେ ବୁଢ଼ା ବୁଢ଼ୀ କେନେ ଶୋଇଯିବେ? ତ ସେଟା ଗୁଟେ ଟେନସନ୍ ହେ। ତ ସେଥିର୍ଲାଗି କାଁ କରୁଛନ୍, ଗାଁ ଗହଲି ମାନେ ଲୋକର୍ ଲା ଋନ୍ କରି କରି ବି, ଗ୍ରୁପ୍ ଲୋନ୍ ଉଠେଇ କରି ବି, ଲୋକ୍ ଜମି ବାଡ଼ି ବନ୍ଧା ଛନ୍ଦା କରି କରି ବି ଘର ଦୁଆର ଆଜ୍ଞା ବନଉଛେ। କାଁ ଯେ ଗୁଟେ ଦୁଇଟା ପିଲା ଅଛେ ବୋଇଲେ ତିନି ଚାର୍ ବଖରା ନାଇଁ ଆନଲେ କଲା ବୋଇଲେ ତ ଭାସନ୍ ଯଦି ଆସଲେ ଘରକେ ବୋଇଲେ ତ ମହାନ ମୁସ୍କୁଲ ଆଜ୍ଞା। ତ ସେଥିର୍ଲାଗି ଲୋକମାନେ କାଁ କରସନ୍, ନିହାତି ଭାବରେ ଗ୍ରୁପ୍ ଲୋନ୍ ଆନୁଛେ, କିଏ କାଣା କରୁଛେ, ମହାନ ମୁସ୍କୁଲ କଥା ହେ। ଆପଣମାନେ ନିହାତି ଆପଣଙ୍କ ଗାଁରେ ଏଇ ଭଳିଆ କେସ୍ ମାନେ ଘଟୁଛେ କି ନାଇଁ ଘଟବା, ନିହାତି ଆମର କମେଣ୍ଟ ସେକ୍ସନରେ ଟିକେ ଜଣାବେ ଆଜ୍ଞା। ଆପଣ ଆଡ଼େ କେନ୍ତା ହାଲଚାଲ ନିହାତି ଟିକେ ଜଣାବେ। ବହୁତ ଲୋକର ପ୍ରଶ୍ନ ରହେବା ଯେ ଆମେ ପ୍ରଧାନମନ୍ତ୍ରୀ ଆବାସ ଘର ଆମରଟା କେବକେ ମିଲବା? ଆଜ୍ଞା, ସରକାର ଦେଖନ୍ କହିଛନ୍, ସରକାରର କୌଣସି କଥା କହି ନାଇଁ ହୁଏ। କାଁ ଯେ ସରକାର ଏବେ କହିଥିଲେ, ମଝିରେ ଗୋଟେ ବାଇଟ୍ ଦେଇଥିଲେ ଯେ ଆମେ ଘରର ପଇସା ନିକେ ବହୁତ ଜଲ୍ଦି ପକାମୁ, ଯେନ୍ଟା ଅଷାଢ଼ ମାସେ ବୋଲି କହୁଛନ୍ ଆଜ୍ଞା। ଦେଖମୁ ବୋଇଲେ ଅଷାଢ଼ ମାସେ ପକାଲେ ବୋଇଲେ ଆପଣକେ ହୁଏତ ଏବେ ତାର କାଲକେ ହଉଛେ, ତାର 31 ତାରିଖ ହଉଛେ, ତାର ଲାଷ୍ଟ ଡେଟ୍ ଅଛେ। କାଲକେ ଭିତରେ ଯଦି ଆବେଦନ କରବାର ଅଛେ ବୋଇଲେ ଆବେଦନ କରିଦିଅନ୍ ପ୍ରଧାନମନ୍ତ୍ରୀ ଆବାସ ଘରନେ। ଆର୍ ଇଟା କେବଲ ଅନ୍ତ୍ୟୋଦୟ ଗୃହ ଯୋଜନା ଯେନ୍ ମନକେ ଆପଣଙ୍କର ପଞ୍ଚାୟତର ପିଓ ଆଜ୍ଞା ମାନେ ଯେନ୍ ମନ ଥିଲେ, ତ ସେ ପିଓ ଆଜ୍ଞା ମାନେ କାଏଁ କଲେ ନା ଘର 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 ବୁଲିକରି, ସବକର ଘର ବୁଲିକରି ଯାଞ୍ଚ କଲେ, ପ୍ରକୃତରେ କିଏ ପାଇବା କଥା ଅନ୍ତ୍ୟୋଦୟ ଗୃହ ଯୋଜନା ନେ, ସେ ସବୁ ଡିଟେଲ୍ ଯାଞ୍ଚ କରି କରି ସେମନକେ ଏ ଅନ୍ତ୍ୟୋଦୟ ଗୃହ ଯୋଜନାନେ ଗୋଟେ ଗୋଟେ ସାମିଲ କରିଛନ୍। ତ ନିହାତି ଭାବରେ ଆପଣମାନଙ୍କର ୱାର୍କ ଅର୍ଡ଼ରଟା ପଇସା ଯଦି ନାଇଁ ଆସବା ବୋଇଲେ ଆପଣମାନେ ୱେଟ୍ କରନ୍, ଆପଣ ନିହାତି ଆସିଯିବା। କାଏଁ ଯେ ଏବେ ଲିଷ୍ଟ ପର୍ଯ୍ୟାୟକ୍ରମେ ଚାଲିଛେ। ଯେନ୍ତା ସୁଭଦ୍ରା ଯୋଜନା ପଇସା କିସ୍ତି କିସ୍ତି ଆକାରରେ ପଇସା ପଡ଼ଲା, ଠିକ୍ ସେ ଭଳିଆ ଅନ୍ତ୍ୟୋଦୟ ଗୃହ ଯୋଜନାର ପଇସା ବି କିସ୍ତି କିସ୍ତି ଆକାରରେ ଯେନ୍ଟାକି 40-40,000 ଟଙ୍କା ଲେଖା ସମସ୍ତଙ୍କର ଆକାଉଣ୍ଟରେ କ୍ରେଡ଼ିଟ୍ ହେଇତେ ଆସୁଛେ। ଆଉ ଏଥିର୍ ଲାଗି ଅଧିକ ଜାନବାର୍ ଲାଗି ଚାହୁଁଛନ୍, ଆପଣଙ୍କର ପଞ୍ଚାୟତର ପିଓ ଆଜ୍ଞା ମାନଙ୍କର ସହିତ ଯୋଗାଯୋଗ କରନ୍, ନିହାତି ଭାବରେ ଆପଣମାନଙ୍କର ସେନ ଆପଣଙ୍କର ସୁବିଧା ବତାବେ। ଆଉ ଯାହା ବି ଅପଡେଟ୍ ଆସବା ଆମର ଚ୍ୟାନେଲରେ ଆସୁଯିବା, ଆରାମସେ ଆପଣମାନେ ଦେଖବା ଲାଗି ପାଇପାରବେ।